Guys, welcome back to my new vlog. ଆଜି ଆମେ ଆସିଛୁ ଫଟୋସୁଟ୍ ପିଲାମାନଙ୍କର ସାଙ୍ଗେ। ମାନେ ମୁଇଁ ତ ଏନ୍ତା ସିମ୍ପଲ୍ ଗେଟଅପ୍ରେ ପଲେଇ ଆସିଛେଁ। ମୁଇଁ ଯେତେବେଲେ ହେମି ଯିମା, ଚେଞ୍ଜ କର୍ମା। ଦେଖୁନ୍ ଫଟୋସୁଟ୍ଟା, ଫଟୋ ହେବାର୍ ଅଛେ, ଇନଷ୍ଟା ରିଲ୍ ବନାବାର୍ ଅଛେ। କେନ୍ ଲୋକେସନ୍ କେନ ଭଲ୍ ଅଛେ ଦେଖ। ଏ ଗୋଟେ ଲୋକେସନ୍ ଠିକ୍ ଅଛେ, ଘାସ ଘୁସା ଅଛେ। ଆମର୍ ଗାଁର ସ୍କୁଲ ବୁରୋମୁଣ୍ଡା ME school, ଇଟା ବି ଘାସ ଘୁସା ଅଛେ। ଆରୁ ଇଟା ବି ଲୋକେସନ୍ ଠିକ୍ ଅଛେ, ବାକି ଇ ଲୋକେସନ୍ରେ ବନାମା ହେଲା, ଇ ଲୋକେସନ୍ ଠିକ୍ ଅଛେ। ସୁଟ୍ ଆମର୍ ଚାଲିଛେ, ଇନଷ୍ଟା ରିଲ୍ ବନାମା। ମଡେଲ୍ ହେଦେ ଠିଆ ହେଇଛେ। ଇନଷ୍ଟା ରିଲ୍ ବନେଇ ସାରିଲୁନ, ଏଟା ଗୋଟେ ନେକ୍ସଟ ଲୋକେସନ୍କେ ଯାଉଛୁ ଆମର୍ ସ୍କୁଲର। ସେ ଫାଲେ ଗୋଟେ ବଢ଼ିଆ କାଣା ଅଛେ, ହେଟା ମୁଇଁ ତ ନା ଦେଖବାର୍ ଦେଲି ଯାଉଁ। ଦେଖମା ଆରୁ ଫଟୋ କେନ୍ ଆଡ଼ୁ ଭଲ୍ ହେବା, କେନ୍ ଆଙ୍ଗଲ୍ ଭଲ୍ ହେବା, ଦେଖମା, ସୁଟ୍ କର୍ମା। ଇ ଲୋକେସନ୍ ଭଲ୍ ଅଛେ ବୋ। ପଡ଼ିଆ ଫଡ଼ିଆ ଅଛେ, ଠିକ୍ ଅଛେ। ଘାସ ଘୁସା ବି ଲାଗିଛେ। ଛୁଆକର୍ ଖେଲବାରଟା ମାନେ ବି ଅଛେ। ଲାଇନ୍ ଠିକ୍ ହେବା ଫଟୋଟା। ଆଜ୍ ଏଟା ମୋର୍ ଫଟୋସୁଟ୍ ଚାଲିଛେ, ଏଟା ମୋର୍ ପିନ୍ଧି ପୁନ୍ଧା କରି ପଲେଇ ଆଇଛେଁ ଏଟା। କ୍ୟାମେରାମ୍ୟାନ୍ ଲିପୁନ୍, ଆର୍ ଜଣେ ଆସିଛନ୍ ପ୍ରଫେସନାଲ୍ ଫଟୋଗ୍ରାଫର ବିଶ୍ୱନାଥ ସେଠ୍। ସେମାନେ ଆସିଲେ ମୋର୍ ଫଟୋ ଫୁଟା ଘିଚା ଘିଚି ହେବା। ଲୋକେସନ୍ ଭଲ୍ ଅଛେ ଆମର୍ ବୁରୋମୁଡ଼ା ME ସ୍କୁଲରେ। ଇହାଦେ ଦୁଇ ତିନିଟା ଘିଚମା ମୋର୍ଟା। ଦେଖୁଁ ତ ରେ, ମୋର୍ ଫଟୋ କେନ୍ତା ଆସୁଛେ, ଦେଖୁଁ ତ କ୍ୟାମେରା ମାନ। ଏନ୍ତେ ନା ହୁଏ, ବହୁତ ମେହନତ କରବାର୍ ପଡ଼୍ସି। ଏଡିଟ୍ ଫେଡିଟ୍ କର୍ମା, ତାରପରେ ଏଟା ବିଶ୍ୱ ଦେଖ ଆର୍ କାଣା। ଭିଡିଓ ଏଟା ମୋର୍ ଇନଷ୍ଟା କିଙ୍ଗ ବିଶ୍ୱନାଥ। ହାଇଡେ କହିଦିଅ, ଭ୍ଲଗ୍ ବନୁଛେ। ମୋର୍ ଫଟୋ ଘିଚିବେ ଧର। ଆପଣଙ୍କ ହାତରେ ଆମେ କ୍ୟାମେରା ଧରାଇ ଦେଲୁ। ଆପଣ ଏବେ ମସ୍ତ କ୍ଲିକ୍ କରନ୍ତୁ। ମୋର୍ ଫଟୋ ଫୁଟା ଘିଚା ଘିଚି ଚାଲିଛେ। ଇହାଦେ ଘିଚା ଘିଚି ହେବା। ଇଆଡ଼େ ଆସ, ଇଆଡ଼େ ମଡେଲ୍, ଇଆଡ଼େ ଆସ। ମଡେଲ୍ ତ ମୁଇଁ ଏ, ବାକି ଦେଖୁଁ ଫଟୋ ସୁଟ୍। ଫଟୋସୁଟ୍ ଟିମ୍ ଫଟୋ ହେଇ ଆସିଛୁଁ। ମୋର୍ ଫଟୋ ଦୁଇ ତିନିଟା ଉଠା ସରିଯାଇଛେ, ଆର୍ ନେକ୍ସଟ ଲୋକେସନ୍ ନିକେ ଯିମା। ଗରିବ ସେଲିବ୍ରିଟି ଭାଇ, ଗୁଟେ ନ ପ୍ୟାଣ୍ଟ ସାର୍ଟ ଅଛି, ଗୁଟେ ନ ଫଟୋ ହେମା। ଏ ପୁରା ଘାସ ଘୁସା ବଢ଼ିଆ ଅଛେ, ଇନୁ ଫଟୋ ହେମା ଇହାଦେ। କେନ୍ତା କରି ବସ୍ମି କହ ତ? ଏନ୍ତା ଏନ୍ତା ଶୁଇକରି ବନାମି। ଲୋକେସନ୍ରେ ଫଟୋସୁଟ୍ ସରିଯାଇଛେ, ପଡ଼ିଆ ଲୋକ ଆଡ଼କେ ଯିମା, ଯେନ୍ ସେଟା ରିଲ୍ ବନଉଥିଲା ସେ ଲୋକେସନ୍ ନିକେ ଯିମା। ବହୁତ ବଢ଼ିଆ ଲାଗୁଛେ। କେନ୍ତା ଲାଗୁଛେ ତୁମକୁ? ଭଲ୍ ଲାଗୁଛେ? ଆସ, ଆସ, ଦୌଡ଼, ଦୌଡ଼, ଦୌଡ଼। ବାଲ୍ ବୁଲା ଟିକେ ଜହର ନ ବେଲା ଟିକେ ଭଲ୍ ନା ଦିଶବାର୍ ମୁଇଁ ହେଥିର୍ ଲାଗି। ବାକି ଭଲ୍ ଲାଗୁଛେ। ମୁଇଁ ତ ପୁରା ଫୁଲ୍ ଏକ୍ସାଇଟେଡ୍ ଅଛେଁ ମୋର୍। ଫାଇନାଲି ଆମର୍ ଲୋକେସନ୍ ନିକେ ପହଞ୍ଚି ଗଲୁ। ଆମର୍ ME ସ୍କୁଲରେ ଏଇଟା ଗୋଟେ ବନିଛେ, ଏଇଟା ନୂଆ। ଦେଖୁଁ। ଆଉ କାଣା କହେବା ବାଲ୍? କାଣା କହେମା, ଲାଇକ୍ କର, ସବସ୍କ୍ରାଇବ୍ କର, ସେୟାର କର, କମେଣ୍ଟ କର, ଆର୍ କାଣା କହେମା କହ? ଏନ୍ତା ତ ଲାଗୁଛେ ଆମକୁ ଗର୍ବ ବାଗି। ଆଲୋକ କାକା କହିନେଲେନ ବେଲେ କର ଜଲଦି ଜଲଦି। ବହୁତ ଗରମ ଲାଗୁଛେ ହୋ। ଫଟୋ କାଣା ହେମି ଗଲ୍ପ। ଝାଲା ପୁରା ଭିଜି ଗଲିନ ସାର୍ଟ ପୁରା ପରେ। ଫେରେ ସେ। ସୁଟ୍ ସରିଗଲାନ ଫାଇନାଲି ଆମର୍। ପାଏନ୍ ବର୍ଷୁଛେ ବି ବହୁତଟେ, ବହୁତଟେ ବୋଇଲେ ଟିକେ ଟିକେ ପାଏନ୍ ବର୍ଷୁଛେ। ଫଟୋ ସୁଟ୍ ବି ସରଲାନ, ଠିକ୍ ଟାଇମ୍ରେ ସରିଗଲା। ବାକି ଦେଖୁଁ, ଇହାଦେ ଗଲେ ଏଡ଼ିଟ୍ ଫେଡ଼ିଟ୍ କର୍ମା ଫଟୋ, ଆଉ ଯେନ୍ ଭ୍ଲଗ୍ ଭିଡ଼ିଓଟା ଏଡ଼ିଟ୍ କର୍ମା। ସିଆଡ଼େ ପିଲାମାନେ ଦେଖୁଛନ୍, ଆମେ ପୁରା ହୁଦେ, ପୁରା ଗୁଟେ ଟିମ୍ ଆସିଥିନୁ, 8-10 ଜଣ ଆସିଥିନୁ। ଫଟୋ ଦୁଇ ଜଣ ହଉଥିନୁ, ବାକି ସବ୍ ଦେଖୁଥିଲେ ଫଟୋ। ବାକି ସରଲାନ। ଭିଡ଼ିଓ ଯଦି ଭଲ୍ ଲାଗିଥିବା ଭ୍ଲଗ୍ଟା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଲାଇକ୍ କରବେ। ମୁଇଁ ମିଲୁଛେଁ ନୂଆ ଭିଡ଼ିଓରେ। ନମସ୍କାର, ବାଏ ବାଏ।